ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍ କରି ରଖୁନ୍। ଦେଖୁନ୍, ଆଜି ଇତନା ତରକାରୀ ସମସ୍ତେ ରାନ୍ଧସନ୍, ହେଲେ ଲାଷ୍ଟ ଦେଖବେ ମୁଇଁ କାଣା କରିଛେ ନୂଆ କରି ଗୁଟେ ଯେ। ଇଟା ବାଇଗଣ ପୁଡ଼ାମି ବୋଲିକି ଚନା ଛଡ଼େଇଛେଁ। ଚନା ଟିକେ ଖରାପ୍ ହେଇ ବସିଥିଲା ନ, ଚନା ଛଡ଼େଇଛେଁ। ଆଉ ଇଟା ମୁନଗା, ଆଳୁ, ବଡ଼ି, ପାତଲଘଣ୍ଟା, ବାଇଗଣ ସବୁ ଦେଇକି ତରକାରୀ କରବାର୍ ଲାଗି ଇଟା ବାହାର କରିଛେଁ। ଇଟା ବଡ଼ିକେ ଆଗ ଭାଜି ଦଉଛେଁ। ଏନ୍ତା ସମସ୍ତେ କରସନ୍, କିନ୍ତୁ ଲାଷ୍ଟ ମୁଇଁ କେନ୍ତା କରିଛେଁ ଦେଖବେ ଟିକେ। କାଇଁଥିରେ ତାର୍ ଟେଷ୍ଟଟା ବେଶୀ ଭଲ୍ ଲାଗୁଥିଲା ଯେ। ଆଉ ମୁଇଁ ପ୍ରାୟ ହେନ୍ତା ଯଦି ସୁବିଧା ଥିସି ହେଲେ ହେନ୍ତା ହିଁ ପ୍ରାୟ କରସି ତରକାରୀ। ଦେଖୁନ୍, ବଡ଼ି ପୁରା ଭାଜି ହେଇଗଲା। ମୁନଗାକେ ନାଇଁ ସିଝେଇନ, ମୁନଗା ଆଉ ଆଳୁକେ ଏକା, ମୁନଗା ଆଉ ପାତଲଘଣ୍ଟାକେ, ଆଳୁ ନାଇଁ ଦେଇ, ମୁନଗା ଆଉ ପାତଲଘଣ୍ଟାକେ ଏକା ସାଙ୍ଗେ ଦେଇଦେଲି। ଆଉ ବଡ଼ି ଏକା ସାଙ୍ଗେ ସବୁ ସିଝିଯିବା ବୋଲିକରି। ଆଉ ଟିକେ ପାଣି ଦେଇଥିଲି, ପାଣି ଦେବାରଟା ନାଇଁ ଦେଖେଇ। ହେଟା ମସଲା ଗୁଣ୍ଡ ଚାମଚେ ଦେଇଦେଲି। ଆଉ ବାଇଗଣକେ ତାପରେ ଇହାଦେ ବି ଅଧା ସିଝିଗଲାନ ମୁନଗାଟା ବେଲେ ତାପରେ ଇଛେନ୍ ବାଇଗଣକେ ଦେଇଦେମା। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସିଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ଆଉ ଦେଖୁନ୍ ମୋର୍ ନୂଆ ଷ୍ଟାଇଲ୍ର ତରକାରୀ। ଆପଣମାନେ କିଏ କିଏ ବି କରୁଥିବେ ଏନ୍ତା, ହେଲେ ମୁଇଁ ଯେନ୍ତା କରିଛେଁ ଦେଖଉଛେଁ। ଇଟା ସୁର୍ଷ 2 ଚାମଚ, ଧଳା ସୁର୍ଷ ଆଉ 2 ଚାମଚ କଳା ସୁର୍ଷ ଦେଇଥିଲି। ଆଉ ଯେନ୍ତା ଦେସନ୍ ବେସାଥି, ଯେନ୍ତା ବାଟ୍ସନ୍ ମିର୍ଚା, ଅଦା ଦେଇକିରି, ଏଟା ଲେସୁନ୍ ଟିକେ ଦେଇକିରି ଏଟା ବାଟିଥିଲି। ହେଟା ବେସାଟା ଦେଇଦେଲି, ଟିକାକର୍ ଫୁଟି ଯାଉ, ତାପରେ ଯାଇକରି ଏଟା ପାଣି ଦେଲି। ଦେଖୁନ୍, ଏଟା ଆଉ ଟିକେ ପାଣି ଲାଗ୍ବା, ଏତ୍କି ଝୋଲ୍ ରଖ୍ମି ଯେତ୍କି ଇଛେନ୍ ଅଛେ। ଦେଖୁନ୍, ଏଟା ଆଉ ଟିକେ ପାଣି ଦେଇଦେମା, ଫୁଟିଯିବା। ମସଲା ଗନ୍ଧ ତ ଆଉ ନାଇଁ ଥିବା, ଟିକେ ସନ୍ତୁଲି ହେଇଯାଇଛେ ନ, ବେସାଟା ବି ବେଶୀ ନାଇଁ ଥିବା, ଆଉ ଟିକେ ଫୁଟି ଯାଉ। ତାପରେ ଦେଖୁନ୍, ଏଇଟା ଦେଖୁନ୍, ଭାତ ବସେଇଛେ ଗୁଟେ ଆଡ଼େ, ଡାଲି ବସିଛେ, ଆଉ ଏଇଟା ତରକାରୀ। ଦେଖୁନ୍, ଏଇଟା ସବୁ ସିଝିଗଲାନ, ସିଝିଲାନ କରି ବୋଲି ଟିକେ ଚେକ୍ କରିଦେଲି, ସିଝିଗଲାନ ସବୁ। ଫେସବୁକ୍ରେ ଯେନ୍ମାନେ ଦେଖୁଛନ୍ ବି ଲାଇକ୍ କରୁନ୍, କମେଣ୍ଟ ଟିକେ କରୁନ୍। ଦେଖୁନ୍, ତରକାରୀ ହେଇଗଲା, ତରକାରୀ ହେଇଗଲା। ଟିକେ ବେଳ ଏଇଟା 10 ମିନିଟ୍ କେତେ ଛାଡ଼ିଦେସି, ଫୁଟୁଥିସି କି ନାଇଁ, ଯେତ୍କି ପାଣି ଟିକେ ଥିସି ଆଉ ବନ୍ଦ କରିଦେସି। ଏଟା ସରିଗଲା। ତାପରେ ଦେଖୁନ୍, ଏଟାକେ କାଣା କରୁଛେଁ। ଏଟା ଦେଖୁନ୍, କାଲି ଘିଅ ମାରିଥିଲି, ଘିଅ ମାରିଥିଲି ଯେ ଏଥି ଏଟାକେ ଦେଇଦେମା। ଥରେ ଏନ୍ତା କରିକି ଖାଇ ଦେଖବେ, କେତେ ଟେଷ୍ଟ ଲାଗ୍ବା ଯେ, ବହୁତ ବଢ଼ିଆ ଲାଗ୍ସି। ଘିଅ ଟିକେ ଯାକର ଥିଲା, ଆଉ ତାର୍ ଯେନ୍ ଭିତରେ ପୁରା ପୁଡ଼େଇ ନାଇଁ କରି ରଖିଥିସି ମୁଇଁ, ହେଥିଲାଗି।